ଏନ୍ତା ମେଘୁଆ ପାଗ ଆଜି କରିଛେ। ମା ପୁଅ ଆମେ ଉଠି ଗଲୁନ। ଆୟାନ ତ କେତେ ବେଲୁ ପୁରା ଉଠଲାନ, ଆଜି 5:30ରୁ ଉଠିଲୁନ ମା ପୁଅ। ତାର ବାପା ଗଲେ କିନି ପହିଲେ ଉଠି ପଡଲୁନ। ଆଉ ଆୟାନ ବି ବ୍ରସ୍ ଫ୍ରସ୍ କରିକି ସେ ଖାଇ ସାରିଲାନ। ମୁଇଁ ନୁହେଁ କିଛି ଖାଦାଲି, ନୁହେଁ ଗାଧାବି, ଗାଧବି ପଛେ, ଆୟାନ ସାଙ୍ଗେ ଗୁଟେ ସାରି ଗାଧମୁ ଏକା ସାରି। ଆଜି କେତେ ମେଘୁଆ ପାଗ କରିଛେ ପୁରା ଦେଖ। ତ ଫୁଲ ତୁଲି ଯାଉଥିଲି ଯେ କିନି ସେ ଆଣ୍ଟି ତୁଲି ଯାଇଛନ୍ ବୋଇଲେ ମୁଇଁ ଆର୍ ନାଇଁ ଗଲି। ସେମାନେ ତ ତୁଲଲେ ମତେ ଦେସନ୍, ମୁଇଁ ତୁଲଲେ ସେମାନଙ୍କୁ ଦେସି ବୋଇଲେ ସେମାନେ ତୁଲି ଯାଇଛନ୍ ବୋଇଲେ ମୁଇଁ ଆର୍ ନାଇଁ ଗଲି। ଏ ଡୁଁ ନାଇଁ ପୁଆ ଇଆଡ଼େ। ତ ଆଜି ପୁରା ଜୋରରେ ମେଘୁଆ ପାଗ କରୁଛେ, ଦେଖାଉଛନ୍, ଦେଖୁନ୍ କେନ୍ତା ହେଇଛେ। ନାଇଁ ଯିବାର, ଦେଖ କେତେ ମେଘୁଆ ପାଗ ପୁରା ହେଇଛେ ଯେ ଆଜି ପୁରା। ଆମର ଆୟାନ ଯେ କାଁରେ କରୁଛୁ ନାଇଁ କି ସେଟା? ହେଟା ଫୁଲ ତୁଲି ଯିବୁ ବୋଲି ଚପଲ ପିନ୍ଧେଇ ଦେଇଥିଲି, ଚାଲ ଯିବା ଫୁଲ ତୁଲି ବୋଲି ଯେ ସେ ଆଣ୍ଟି ଘରେ ତୁଲି ଯାଇଛ ବୋଇଲେ ମୁଇଁ ଆର୍ ନାଇଁ ଯାଇନ, ପଲେଇ ଆଇଲି ବୋଇଲେ ଯାଇସି ମୁଇଁ ଆଘ। ଆଜି ବି ମୋର୍ ଲାଗି ଖାଲି ରାନ୍ଧବି, ତାର ବାପା ନାଇଁ ଆସନ୍ ଖାଇ। ତ ମୁଇଁ ଯାଉଛେ ମୋର୍ ଲାଗି ଯାଁ ଯାଁ ହଉ ଟିକେ କରବି, ଭାତ ଯୋଡ଼େ ବସାବି, ଆର୍ ଟିକେ ଯାଉ ବସାବି, ସୁସ୍ତା ରାନ୍ଧବି ଏକଲା ତ। ଆଉ ଆୟାନ ଲାଗି ବି ତ ଖାଇଲାନ, ଆଉ ଟେନସନ୍ ନାଇଁ। ମୋର୍ ଲାଗି ଯାଉଛନ୍ ଚାହା ଟିକେ କରବି, କାହିଁକି ନା ଥଣ୍ଡା ହେଇଯାଇଛେ। ମା ପୁଅ ଏକା ସାରି ଗଧା ବୁଦ୍ଧି କରମୁ। ଆଜି ମେଘୁଆ ପାଗରେ ଏନ୍ତେ ବି କରୁଛେ, ଥଣ୍ଡା ଫଣ୍ଡା ହେଇଯାଇଛେ। କ୍ୟାଁରେ ତୁଇ ଚଘୁଛୁ ଦୁଷ୍ଟ ଗେଣ୍ଡୁ? ଇଆଡ଼େ ଆସ, ଇଆଡ଼େ ଆସ, ଇଆଡ଼େ ଆସ ବେଟା। ତ ପୁରା ଆଜି ବି ଖରା କରବାକେ ଲୁଗାପଟା ଭାବୁଛନ୍, ଲୁଗାପଟା କାଚବି କି ନାଇଁ ବୋଲି ଭାବୁଛନ୍ ଯେ ଚିନ୍ତା ଲାଗଲାନ, କାହିଁ ଲାଗି ଶୁଖବା କି ନାଇଁ ଶୁଖବା ବୋଲି ବି ଡର ଲାଗଲାନ। ମେଘୁଆ ପାଗ କରୁଛେ କି ନି। ଏନ୍ତିରେ ବି କପଡ଼ା ଲତା ଯାକ କାଁ କାଣା? କାଁ ବୋଲଛୁ? କାଁ ବୋଲଛୁ ରେ? ଇନର୍ ଇଟା ଯାକ ଯାହା ଥିଲା ସବୁ ପୁରା ଫିକି ଫିକି ମୋର୍ ପୁଅ ପୁରା ଗୁଣ୍ଡ କରିଦେଇଛେ, ଦେଖୁଛ କିନି। ବୋଇଲେ ସେଦିନ ସେ ଘର ଆଣ୍ଟି ଆସିଲେ ଆର୍ ଇଟା ରାଗ ହେଲେ ଆଉ ପୁରା ଇଟାକେ ରାଗ ହେଲେ ବୋଇଲେ ତ ଦୁଷ୍ଟ ହଉଛୁ ବୋଲିକିରି। ଆର୍ ହେଟା ଇଆଡ଼େ ଚଉତି ଦେଇଛନ୍ ଆର୍ ଯାଇଛନ୍ ଆର୍ ବୋଲଛନ୍ କି ପାଇପ୍ ଟିକେ ନାଇଁ ମଡ଼ାବ, ପାଇପ୍ ମଡ଼ାଲେ ଫାଟିଯିବା ନା। ଏଇ ଯେନ୍ତି ବି ହଉ ଡେଗି ଦଉଛି, ଯେନ୍ତି ପାଇପ୍ ଫାଇପ୍ ନାଇଁ ମାଡ଼େ ତ। ଏଇଟା ଗୋଟେ ଟିକେ ଫିକା ଫୁକି କରସି। ଚା, ଚାଲ୍ ଇଆଡ଼େ ଆ, ପିଟିବେ ହେଲେ ସେ ମାମା ଆଇଲେ ନ, ଆ ପଲେଇ ଆ। ଭଲ୍ ହେଇଛେ ତତେ। ଖାଲି ଟିକେ ରିସ୍ମି ହେବ ବୋଇଲେ କିନି ଖାଲି ମୁଡ୍ ପିଟି ହଉଛେ ମୋର୍ ଗେଣ୍ଡୁ। ଆଜି ମାମା ମାଡ଼ ଦେବେ। ତ କାଁ କରବ କହ ଛୁଆମାନଙ୍କୁ, ଆଜିକାଲି ଛୁଆମାନଙ୍କର କଥା କହିବି ନାଇଁ ହେବା। ତୁ ସି ସି କରୁଛେ। ଏଇଟା ସେ ଚାଉଲ ଯେନ୍ ଆମର ନୂଆ ଚାଉଲ ଖେତଟା ଖିରି ବନାବି ବନାବି ବୋଲତା, ସେ ଚାଉଲ ନୁହେଁ ବନାତାଲେ ଖିରି, ଖିରି ଟିକେ ବନାଲେ ଯାଇକିରି। ମୋର୍ ଷ୍ଟାଣ୍ଡର ଅବସ୍ଥା ଆଜି ଦେଖ କେନ୍ତା, ଏଇଟା ଘିଚି ଦେଲି କି କାଁ କଲି, ଏଇଟା ସବୁ ଫେଭିକ୍ୱିକ୍ ଅଟକେଇକିରି ଏଇଟା ଏନ୍ତା କରିଛେ, କାଁ କରବ କହ, ମୋର୍ ପୁଅ କଚଡ଼େଇ ଦେଲା ଯେ ଭାଙ୍ଗି ଗଲା ଯେ। ତ ମୁଇଁ ଯାଏସି ଚାହା ଟିକେ ମୋର୍ ଲାଗି କରବି। କାଣା ରେ? ଆଁ? କାଣା କାଣା ଅଛେ ରେ? ତ ସେ ଆଣ୍ଟି ଫୁଲ ତୁଲି ଯାଇଛନ୍, ଫୁଲ ମୁଇଁ ବୋଲଛେଁ, ଫୁଲ ଯୁଡ଼େ ହେନେ ଥୁବେ, ଥୁଇସନ୍ କିନି, ହେନୁ ନେଇକି ଆସିବି, ଆଇଲେ ଯା ଖାଇବାର କଥା ଖାଇବି ବୋଲଛେଁ ଯେ। ସେମାନେ ନୁହେଁ ତୁଲିକି ଆସନ୍, ତୁଲିକି ଆସିଲେ ହେନେ ମତେ ଦେସନ୍। ଲାଠି ଲଗେଇକି ବାହାରେ ତୁଲୁଛନ୍। ଆ, ପଡ଼ିଯିବୁ। ଇଏ ନାହେଲା ଜାଗା ମାନଙ୍କୁ ଜାଗସି, ଜାନଛ କି ନି ତାକେ। ତ ମୁଇଁ ଯାଏସି ଟିକେ ତଲକେ, ଫୁଲ ଯୁଡ଼େ ତ ଆନସି, କେତେ ବି ଆନି ଦଉଥିବେ ଉପରକେ ମତେ। ଆଉ ଫୁଲ ଯୁଡ଼େ ଆନମା, ତ ମୁଇଁ ଫୁଲ ଯୁଡ଼େ ନେଇକି ଆଇସି। ତ ଦେଖୁନ୍ ସାଙ୍ଗମାନେ, ଏଇଟା ଫୁଲ ଗଲି ତଲକେ ଆଉଥିଲେ, ବାଟେ ଦେଲେ ମତେ, ଧରିକି ଆସିଲି। ସେ ଆୟାନ ଯାଉଛି, ମତେ ଉତରା ବୋଲଛେ, ସେ ଚାଲି ଚାଲି ଆଇବାର ଲାଗି ତାକେ ଭଲ୍ ଲାଗୁଛେ ପରେ, ପାଇ ବୋଇଲେ ନାଇଁ ବୋଲଛେ। ଆରେ କାହିଁ ଗଲୁ? ଇନେ କାଁ କରୁଛୁ ରେ? ଆ, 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 ପଲେଇ ଆ। ବାପା ଆଇଲେ ମାଡ଼ ଦେବେ, ଇନେ ନାଇଁ। ଇନେ ନାଇଁ ଠିଆ ହବୁ, ବାପା ଆଇଲେ ମାଡ଼ ଦେବେ। ତ ଯାଏସି, ମୋର୍ ଲାଗି ଚାହା ଟିକେ କରସି, ମୁଢ଼ି ମୁଢ଼ା ଯୁଡ଼େ ଖାଇସି, ପଛେ ଖରା କରୁ, ମା ପୁଅ ଗାଧମୁ ଏକା ସାରି। ଦେଖୁଛ କିନି ଆଜି କେନ୍ତା କରିଛେ ପାଗ। ତ ଦେଖୁନ୍ ସାଙ୍ଗମାନେ, ଏଇଟା ଆମେ ପଲେଇ ଆସିଲିନ କିଚେନ୍‌କେ, ଆଉ ଏଇଟା ଚାହା ଟିକେ ବସେଇ ଦଉଛେଁ, ଅଦା ଟିକେ ହେଟା କୁରିକିରି ପକେଇ ଦଉଛେଁ। ପୁରା ଯେନ୍ ଥଣ୍ଡା ହଉଛେ କିନି, ଗୁଟେ ନାକ ଚୁଣ୍ଟି ହେଲେ କିନି ଆର୍ ଗୁଟେ ନାକରେ ନିଶ୍ୱାସ ନେବ ହେଲା, ସେ ନାକ ବି ଚୁଣ୍ଟି ହେଲେ ବି ଆରେ ନାକଟା ଖୁଲି ଯାଉଛେ ଦରବାଜା। ହେନ୍ତା ଲେଖାନ୍ ଲାଗୁଛେ ପୁରା, ପୁରା ରାତି ତ ବେଶୀ ଚୁଣ୍ଟି ହେଇଯାଉଛେ ପୁରା, ନାଇଁ କହନ୍ ଯେନ୍ତା ଲାଗୁଛେ। ତ ଏଇଟା ଯାଉଛେଁ ଚାହା ଟିକେ। ଦେଖ ତ, ତାହାକେ ଦେଖ ତ, ଆଇନ୍ ଖଟକା, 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 ଆ, ଆଇନେ ଖାଇମା, ଆ, ଆ। ତ ଦେଖୁନ୍ ସାଙ୍ଗମାନେ, ଏଇଟା ଚାହା ଚୁଇ ପିଇକି ମୁଇଁ ପଲେଇ ଆସଲିନ କିଚେନ୍‌କେ। ଆଉ ଏଇଟା ଦେଖୁନ୍, ଭାତ ପାନି ବସେଇ ଦେଲିନ, ତ ଏଛେନ୍କା ଏଇଟା ଚାଉଲ ଲଗେଇ ଦଉଛେଁ। ଆଉ ହେନ୍ତା କାଣାଗା, ଆଜ୍ ବି ତ ମୁଇଁ ଏକଲା ଖାଇବି, ତାର୍ ବାପା ତ ଖାଇ ଆସନ୍ ନାଇଁ, ତ ମା ପୁଅ ଆଜ୍ ବି ଏକଲା। ତ ଏଇଟା ଦେଖୁନ୍, ଚାଉଲ ପକେଇ ଦେଲିନ, ଭାବୁଛେଁ ମୁନଗା ଆଉ ଆଲୁ କିରି ଟିକେ ଭାଜବି। ତ ଯାଉଛେଁ ଏଛେନ୍ ମୁନଗାକେ କାଟିଦେବି, ଆଉ ଯେନ୍ ଚନା ଶାଗ ଯୁଡ଼େ ପଡ଼ିଛେ ଫ୍ରିଜରେ, ହେତା ସେଟା ବି ରାନ୍ଧିଦେବି। ଚନା ଶାଗ ଟିକେ ଅଛେ, ଆଉ ହେଟା ମୁନଗା ଆଲୁକେ ଭାଜବି, ଆଉ ଟମାଟୋ ଖଟା ଟିକେ କରିଦେବି। ପଖାଲ ଭାତରେ ଖଟା ମଟା ଟିକେ ନାଇଁ ହେଲେ ଭଲ୍ ନାଇଁ ଲାଗେ କହ ତ। ଆଜି ଟମାଟୋ ତ ଏନ୍ତିରେ ବି ପୁଡ଼େଇ ନାଇଁ ପାରେ, କାହିଁ ଲାଗି ଆଜି ଗୁରୁବାର, ଗୁରୁବାର ଦିନ ତ ପୁଡ଼େଇ ପୁଡ଼ା କିରି ମୁଇଁ ଖାଏ ନାଇଁ। ତ ତୁନୁ ଭାବୁଛେଁ ଟମାଟୋ ଖଟା ଟିକେ କରିଦେବି, ଆଉ ଆଲୁ ଆଉ ମୁନଗା ଏଇଟା ଭାଜିଦେବି, ଆଉ ଚନା ଶାଗ ଟିକେ ରାନ୍ଧିଦେବି ବୋଲି ଭାବୁଛେଁ। ଜନେ ବି ତ ସବୁ ଟିକେ ଟିକେ, ଗୁଟେ ଖେଣା ବି ମୁନଗା ଥିଲା ଏଇଟା ଦେଖ। ତ ଗୁଟେ ଖେଣା ମୋର୍ ଲାଗି ତ କାଫି ହେଇଯିବା, ମୁଇଁ ସେଥିରେ ଆଲୁଟେ ପକାବି। ତ ହେଥିର୍ ଦେଖୁନ୍, ଏଇଟା ଭାଜି ଭୁଜା ଦଉଛେଁ। ଆଉ ଏଛେନ୍ ଦେଖ, ମୁଇଁ ଚକୁରେ ନ ହେଟା ଆଲୁକେ ଚାଞ୍ଚି ଦଉଛେଁ। ନୂଆ ଆଲୁ ଏଇଟା, ନୂଆ ଆଲୁ ତ ଏନ୍ତିରେ ବି ପୁରା ଛାଲି ଉଠକି ଯାଏସି। ଆର୍ ମୋର୍ ଯେନ୍ ଆଲୁ ଚଞ୍ଛାଟା କିନି, ମୋର୍ ପୁଅ ଯେନ୍ ନାଇଁ ତେଲ ଯେନ୍ ଟିନିଟା ଆମେ ଆନିଥିଲୁ କିନି, ଯେନ୍ ଖାଇଲା ତେଲ, ଆମର୍ ରିଫାଇନ୍ ତେଲ, ଯେନ୍ ଟିନିରେ ଗୁଟେ ନାଇଁ ଫୁଡ଼ ଥିସି, ସେ ଯେନ୍ ତେଲ ଯେନ୍ ଢାଲସନ୍, ସେଥିରେ କେଭେ ଯେ ସେ ଗଲେଇ ଦେଇଛେ ସେ ଆଲୁ ଛଞ୍ଚାକ। ମୁଇଁ ଦେଖି ନାଇଁ ଦିନେ ଏତକ ମୁଇଁ ତେଲ ଅଛେ କି ନାଇଁ, ଟିନ ଯେନ୍ ସଇଲା, ସରି ସରି ଆଇଲା, ମୁଇଁ ନିଜରାବାର୍ ଲାଗି ଗଲି, କାଣା କା ଭିତରେ ଗୁଟେ ଖଡ଼ର ଖଡ଼ର କରୁଛେ ବୋଇଲା, ଦେଖଲା ବେଲକ ସେଥିରେ ଆଲୁ ଚଞ୍ଛା ପଡ଼ିଛେ। ମୋର୍ ପୁଅ ସେଥିରେ ଗଲେଇ ଦେଇଛେ। ହେଟା କେନ୍ତି ବାହାର କରାବି ଯେ ମୁଇଁ ତ ଜାନି ନାଇଁ ପାରବାକ କେନ୍ତି। ଏଟା ଟିନକ ପୁରା କାଟିଲେ ଯାଇକିରି, ହେଲେ କେନ୍ତି ବାହାରବା ହେଟା, ଟିନକ କାଟିଲେ ଯାଇକିରି ବାହାରବା। ତ ହେଟା ହେଥିରକୁନୁ ହେଟା ଚକୁରେ ଚାଁଛି ଦେଲି। ତ ଏଇଟା ହଲ୍ଦି ଆଉ ନୁନ ଟିକେ ଦେଇକି ଆଗ ସିଝେଇ ଦେଲି ହେଟା ଟିକେ ଆଲୁ ମୁନଗାକେ। ତାପରେ ଏଇଟା ମୁଇଁ ଭାଜି ଦଉଛେଁ ଦେଖ। ମୋର୍ ପୁଅ ଦେଖ ନା, ମୋବାଇଲକେ ପିରି ଦେଖୁଥିବା ହେନେ, ଆର୍ କେନ୍ତା ଯେ ଦାନ୍ତ ବହୁତ ଚାବୁଛେ, କେନ୍ତା ଯେ ଦାନ୍ତ ସୁରସୁରଉଛେ କି କାଣା ଯେ କିନି, ଦାନ୍ତ ଠକ୍ ଠକ୍ ପୁରା ଚାବୁଛେ ପୁରା, ଆଉ ଇ ଇ ଇ କରୁଥିବା ପୁରା। ଆର୍ ସୁରସୁରାଉଛେ କାଏଁ ସେ ବେଶୀ କରି ମୋର୍ ପୁଅର୍ ଦାନ୍ତ ଯେ ପୁରା ଇଲୁକୁ ବି ଚାବି ପକାଉଛେ। ଯେନ୍ ଚାବା ଚାବୁଛେ ପିରେ ପିରେ ତ ପୁରା ରିସ୍ମି ଲାଗି ଯାଉଛେ, ପୁରା ପିଟି ପକାବାର୍ ବୁଡ଼୍ ବେଲ୍ ନାଇନ ପୁରା ଯେନ୍ତା ଲାଗ୍ସି ଯେ, କାହିଁ ଲାଗି ନା ପୁରା ଚାବି ଦେସି ପୁରା କେତନି କେତେ, ପୁରା କାନ୍ଦି ପକାବ ବି। ଆଉ ମୁଇଁ ଛୁଆ ଲୋକ ସେ ହେଲେ ଜାନୁଛେ କାଁ, ଦାନ୍ତ ସୁରସୁରାଉଛେ କାଏଁ ସେ। ଘର ଆଣ୍ଟି ଦିନେ ଆଇଥିଲେ ଯେ, ଦେଖିଲେ ତାକେ ଦାନ୍ତ ଚାବୁଛେ, ଦାନ୍ତ ଚାବୁଲେ ରମା ଭଲ୍ ନାଇଁ, ହେଟା ମନା କଲେ, ତାକୁ ଯେତେ ମନା କଲେ ତ ନାଇଁ ମାନବା, ଖାଲି ଦାନ୍ତ ଚାବୁଛେ। ଆର୍ ହେଟା ଖଡ଼ର ଖଡ଼ର ଘଡ଼ର ଗାଡ଼ର କରୁଛେ ଦେଖ କେନ୍ତି, ହେନେ ବି ଦାନ୍ତ ହେଟା ପିଟୁଥିବା ପୁରା। ଦେଖ, ଦେଖ କେନ୍ତା ତା ଦାନ୍ତ କେନ୍ତା ଲାଗୁଛେ ଯେ। ହେଟା କିନ୍ତୁ ସବୁଦିନ ମୋର୍ ପୁଅ ଏନ୍ତି ଭିଡ଼ିଓ କଲା ବେଳକୁ ମୋବାଇଲ୍ ହେନ୍ତି ଦେଖାବା, ଠିଆ ହେବା, ଦାନ୍ତ ଦୁନ୍ତା ପିଟି ହେବା ଆଉ ଯିବା। ତ ହେଦିନ ସେ ଘର ଆଣ୍ଟି ଆସିଥିଲେ ବି ଯେ କହୁଥନ୍, ବୋଲୁଥନ୍ କି ରମା ବାବୁ ଦାନ୍ତ ଚାବୁଛେ, ଭଲ୍ ନାଇଁ ହେନ୍ତାଟା ଦାନ୍ତ ଚାବୁଲେ ଛୁଆମାନେ, ଆଉ ଜର ଜୁରା ଆନସି, ଆଉ ହେଟା ମନା କର ବୋଇଲେ। ତାକୁ ଯେତେ ମନା କଲେ ନାଇଁ ମାନବା, ନାଇଁ ମାନବାର। ଆଉରୁ ଆଣ୍ଟି କହୁଛନ୍ ବି ବୋଇଲି, ଆଉ ସେମାନେ ଆହୁରି ଧପଡ଼ାଲେ, ଦାନ୍ତ ଦୁନ୍ତା ଚାବୁଲେ ତତେ ନେବି ଆଜ୍ଞା ହୁରକର୍ ନିକି ଥୋଇଦେବି। ସେ ଆଣ୍ଟି ହେନ୍ତି ବୋଲିକିରି ଡରାଲେ ଆହୁରୁ, ଯେନ୍ତା ହେଟା ପାଇ କର ବୋଲତେ। ଦେଖ ମତେ ସବୁବେଲେ କିଚେନ୍‌ରେ ରହିଲେ କିନି ମା ପାଇ, ମା ପାଇ ବଲବା, କାହିଁ କି ମୁଇଁ ଯାଁ ଯାଁ କରୁଛେଁ କିନି ସେ ଦେଖବାର୍ ଲାଗି ବୋଲିକିରି କିନି ହେଟା ମା ପାଇ, ମା ପାଇ ଖାଲି ବଲବା। ପାଇ କରିକିରି ହିଁ ସବୁ କରସି। କାଁ କରବ, ଏକଲା ଲୋକ ଆଉ। ତାପରେ ଏଇଟା ଦେଖ, ମୁଇଁ ଭାତ ଓହ୍ଲେଇକିରି ଏଇଟା ଥିରରେ ବାଇଗଣ ଗୁଟେ ଫାଲେ ସିଝେଇ ଦଉଛେଁ। ଟିକେ ଶାଗ ଥିଲା ତ ବୋଇଲେ ଏଇଟା ବାଇଗଣ ଫାଲେ ସିଝେଇ ଦଉଛେଁ। କେତେ ଦିନ ଆଉ ସେ ଶାଗ ରଖବ? ଏନ୍ତିରେ ବି ଫ୍ରିଜରେ ଭଲ୍ ଥିଲା, ଚନା ଶାଗ ତ ବହୁତ ଦିନ ବି ରହିସି। ତ ଆଉ ଟିକେ ହେଟା ଥିଲା ଯେ ରାନ୍ଧଦେସି ବୋଇଲି, ହେଟା ରାନ୍ଧି ଦଉଛେଁ ଆଜି। ବାଇଗଣ ଫାଲେ ଲଗାବି ଗୁଟେ ଥିଲା ବୋଇଲେ କିନି, ଫାଲେ ଲଗାବି ବୋଇଲି। ଜହ ବାଇଗଣ ହେଲେ ଭଲ୍ ଲାଗ୍ବା କେଁ? ଭଲ୍ ନାଇଁ ଲାଗେ। ତ ସେପଟେ ହେଟା ସେ ଟମାଟୋ ଖଟା ଟିକେ ବନେଇଦେବି ବୋଲି ହେଟା ବସେଇ ଦେଇଛେଁ। ଆଉ ଏପଟେ ଯେ ଏଇଟା ବାଇଗଣ ସିଝେଇ ଦେଇଛେଁ ଶାଗ ରାନ୍ଧବାର୍ ଲାଗି। ତ ହେଟା ଗୁଟେ ଟମାଟୋ ନ ଖଟା କରବି, କାହିଁ ଲାଗି ତ ମୁଇଁ ତ ଏକଲା। ଆଉ ଦହି ବି ଅଛେ ଆଜି, ତ ତତଲା ଭାତରେ ଦହି ପଖାଲ ଟିକେ ଖାଇ, ଥଣ୍ଡା ହେଇଛେ ବି ଆଉ ପଖାଲ ଖାଇବାର୍ ଲାଗି ଇଚ୍ଛା ଲାଗୁଛେ, କାଁ କର୍ମା କହ। ଆଉ ମୁଇଁ ଯେନ୍ ଦିନ ଏକଲା ଖାଇସି ଜାଣିଥିବ ମୁଇଁ ପଖାଲ କରସି, କାହିଁ ଲାଗି ନା ଶୁଖା ଭାତ ଟିକେ ମତେ ହେତେ ଖାଇସି ନାଇଁ କାଁ ଯେ ହେତେ ଶୁଖା ଭାତରୁ ମତେ ପଖାଲ ବହୁତ ଭଲ୍ ଲାଗ୍ସି। ତାର୍ ବାପା ହେଲେ ଥିଲେ କିନି ଶୁଖା କରସି, ତ ସେମାନେ ଖାଇ ନାଇଁ ଆସନ୍, ତ ମୁଇଁ ହେତେଗୁନୁ ପଖାଲ, ଏଇଟା 2 ଦିନ ହେଲା ନାଇଁ ଆସ୍ବା, 2 ଦିନ ଯାକ ମୁଇଁ ପଖାଲ ଖାଉଛେଁ। ତ ଦେଖୁନ୍, ଏଟା ଟମାଟୋ ଖଟା ଯେନ୍ କରିଛେଁ, ଟମାଟୋ ଖଟାରେ ମୁଇଁ ଚିନି ଟିକେ ପକେଇ ଦେଉଛେଁ। ଚିନି ଟିକେ ପକାଲେ ଖଟା ମିଠା, ଖଟା ମିଠା ବଢ଼ିଆ ଲାଗ୍ସି ମତେ, ହେଲା। ତ ହେଟା ଚିନି ଟିକେ ପକେଇ ଦେଇଛେଁ, ଏପଟେ ଏଟା ବାଇଗଣ କଷି ସିଝେଇ ଦେଇଛେଁ, ଯାଉଛେଁ ଶାଗ ଟିକେ ବି ରାନ୍ଧିଦେବି। ତାପରେ ମୁଇଁ ଦୁହି ମା ପୁଅ ଗାଧମୁ, ସର୍ଫ ଟିକେ ନାଇନ, ମୁଇଁ ତଲକେ ସର୍ଫ ଟିକେ ନେଇଗଲେ ଯାଇକିରି, ତାପରେ ସର୍ଫ ଟିକେ ଆନିକିରି ଲୁଗାପଟା ଅଛେ ଦୁଇ ଖଣ୍ଡ, ଖରା କଲାନ, ମେଘୁଆ ମେଘୁଆ ତ ସକାଲୁ କରିଥିଲା, ଯେନ୍ତା ଖରା କରୁଛେ ବି କିନି ଲୁଗାପଟା ଶୁଖିଯିବା, ହେଲା। ତ ଲୁଗାପଟା ଦୁଇ ଖଣ୍ଡକୁ ବି କାଚି ଦେବି। ଆଉ ରଖିଲେ କିନି ଯଦି ହଁ କଧରି ଦବ ଦିନେ, ଯଦି ନାଇଁ କାଚା ବୋଲବ, ଆରେ ଦିନ ପୁରା ଗଦା ଲୁଗାପଟା ହେଇଯିବା ହେଲା। କାଇଁ ଲାଗି ବାବୁ ଏକ କର, ଗୁଟେ ପ୍ୟାଣ୍ଟ ପିନ୍ଧିଲେ ଦିନକୁ ତ 100 ଥର ଏକ କରୁଛେ। ଗୁଟେ ପ୍ୟାଣ୍ଟ ହେଲେ ଗୁଟେ ପ୍ୟାଣ୍ଟ, ଗୁଟେ ପ୍ୟାଣ୍ଟ ହେଲେ ଗୁଟେ ପ୍ୟାଣ୍ଟ। ହେଥିଗୁଣ ତାଟା ତ ନିହାତି କାଚବ, ଜାଣା ହଉ କି ତାଣା ହଉ ବୋଇଲେ ୱାସିଂ ମେସିନ୍ରେ ପକେଇଦେବି ବୋଇଲେ କିନି, ଦରମଡ଼ା ହେଇଯିବା। ଦରମରା ହେଇଗଲା ତ ମୁଇଁ ଖରାରେ ଟିକେ ପକେଇଦେଲେ ଶୁଖିଯିବା ଫର୍ଚା, ହେନ୍ତା କରବି। ତ ଯାଉଛେଁ ୱାସିଂ ମେସିନ୍ରେ। ମତେ ସାର୍ଟ ପ୍ୟାଣ୍ଟ ପକାବାର୍ ଲାଗି ଭଲ୍ ନାଇଁ ଲାଗେ ଯେ କାଁ କରବ, ଇଟା ଯେନ୍ ମେଘୁଆ ପାଗ କରିଛେ ପକାବାକେ ପଡୁଛେ, କାହିଁ ଲାଗି ଅଧା ଶୁଖା ସେଥିରେ ହେଇଗଲେ କିନି ଖରାରେ ଶୁଖାବାର୍ ଲାଗି ଭଲ୍ ଲାଗୁଛେ। ନାହେଲେ ତ ଯଦି ଡାଇରେକ୍ଟ କାଚିକି ଶୁଖାବ ବୋଇଲେ 2 ଦିନ ଯାକ କପଡ଼ା ଶୁଖବାର୍ ନାଇଁ, ଆଉ ଅସୁବିଧା ହଉଛେ। ତ ହେଥିରୁ ଡାଇରେକ୍ଟ ହେଥିରେ ପକେଇଦେବି ବୋଲି ଭାବୁଛେଁ। ଖରା ବି ଯେନ୍ତା ଖରା କରୁଛେ କି ସାର୍ଟ ପ୍ୟାଣ୍ଟ ଶୁଖିଯିବା। ଖରା କଲା ସକାଲୁ ସକାଲୁ ତ ଯେନ୍ ମେଘୁଆ କରୁଥିଲା, ମୁଇଁ ଆଜି ନାଇଁ ଗାଧାନ କାଁ ବୋଲିଥିଲି ପୁରା। ବୋଇଲେ ହେଟା ଦେଖୁନ୍, ଏଟା ଶାଗକେ ମୁଇଁ ରାନ୍ଧି ଦଉଛେଁ, ଆଉ ତାପରେ ହେଟା ଥିର ଟିକେ ଦେଇ ଦଉଛେଁ, କାହିଁ ଲାଗି ବାଇଗଣଟା, ହେ ଶାଗରେ କିନି ଥିର ଟିକେ ଲଦର ବଦର, ଥିର ଟିକେ ଦେଲେ କିନି ଲଦର ବଦର ହେସି ବୋଇଲେ ଭଲ୍ ଲାଗ୍ସି। ଏନ୍ତିରେ ବି ମୋର୍ ଚନା ଶାଗ ବି ସରିଲା, ଆଉ ରନ୍ଧା ବଢ଼ା ବି ମୋର୍ ସରିଲା। ଯାଉଛେଁ ଏଇଛେନ୍ ଗାଧି ଗୁଧା ଯିବି। ସରିଲା ମୋର୍ ରନ୍ଧା ବଢ଼ା। ଦେଖ, ଏଇଟା ପଖାଲ ଭାତ କରିଦେଇଛେଁ, ଆଉ ସେ ଆଲୁ ମୁନଗା ଭଜା, ଦେଖ ଏଇଟା ସେ ଟମାଟୋ ଖଟା, ଶାଗ, ଜଣକର୍ ଲାଗି ସବୁ ଟିକେ ଟିକେ ରାନ୍ଧିଛେଁ। ଇଟା ଯାହା ବାହାରିଛେ ଖୁରିଗା ଯାକ ଯାଉଛେଁ ନେବି, ଇଟା ମାଜି ମୁଜା ଦେବି। ଆର୍ ଇଟାକ ଦେଖ ତ ଆମ କେନ୍ଥି ଇଟା କେଚକେଚା କଲାନ ଯେ ଦେଖ। ଏ ଚକୁରେ ପୁରା ଅଲରେଡ଼ି ଏଟା ଫାଡ଼ି ଦେଇଛେ ପୁରା, ଦେଖୁଛ କି ନି? କାଁ କହିଲେ ଅଛେ, କହିଲେ ମଲ, ନାଇଁ କହିଲେ ମଲ। ଏଇଟା କାଁ କରୁଛୁ ପୁଅ ତୁଇ? କାଁ କରୁଛ ଧନୁ ଏଇଟା ତମେ? କାଁ କରୁଛ ତମେ ଧନୁ ଏଇଟା? ସବୁ ନୁନ ଯାକ କାଁ ହେଲା ଚକୁରେ ଫାଡ଼ି ଦେଇଛୁ ତୁଇ? କାଣା ନୁନ? କାହିଁ ଫାଡ଼ିଛୁ ମତେ କହ। ନୁନ, ନୁନ, ନୁନ ହଉଛୁ ଆହୁରି। ତ ଯାଇସି ଏଇଟା ରଖି ରୁଖା ଦେବି। ଆଉ ତାପରେ ଗାଧି ଯିମୁ, ଗାଧିକିରି ଆସିକିରି ମୁଇଁ ଆପଣମାନଙ୍କ ସହିତ କଥା ହେବି। ତ ସାଙ୍ଗମାନେ, ଆମେ ଗାଧି ଗୁଧାକିରି ଆସିଲୁନ, ଆଉ ଏଇଟା ମୋର୍ ପୁଅକେ ଦେଇ ଦେଇଛାଁ ଖାଇବା ଲାଗି। ସେ କେନ୍ତି ମସନାରେ ତାହାକେ ବସାବା ଲାଗି ଦେଇଛାଁ, ଭିନ୍ ବି ସେ ବେଗ୍ ପାରିକିରି ଏଇଟା ବଇଛେ। ଧର ଖା, ଉଠି ଛା, ଅଲଗା, ଏଇଟା ଅଲଗା, ଏନ୍ତି ବଇସନ୍। ବୋ, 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 ଖା। ସବୁ ଟିକେ ଟିକେ ଦେଇଛାଁ, ତାର୍ ଇଚ୍ଛା ଯେନ୍ଟା ପାଇବା ସେଟା ଖାଇବା। ଖାଉଛେ କି ନାଇଁ ଯେ କେଁ, ଦହି ଟିକେ ଦେଇଥିଲେ ନାଇଁ ଖାଇଲା, ଟିକେ ଖାଇଲା, ନାଇଁ ଖାଇଲା। ଦେଖୁଛ କି ନାଇଁ, ଏଇଟା ଭାତ ଦେଇଛାଁ ଯୋଡ଼େ ଖା ବୋଲିକିରି ଯେ ଖାଇବା କି ନାଇଁ ଯେ କିଏ ଜାଣିଛି। ଖା, ଖାଇଦେ। ମୁଇଁ କିନି ଘରେ ଯାଁ ରାନ୍ଧସି ବି କିନି ବାବୁକୁ ସବୁଥିରୁ ଟିକେ ଟିକେ ଦେସି, କେନ୍ଟା ନାଇଁ ଦିଆଁ ବୋଲି ମାନେ ନାଇଁ। ବାକି ଲକା ଲୁକି ଦେଖିକି ଦେସି ହେଲା, ନାହେଲେ କିନି ସବୁ ଆଗ। ଏବେ ତ ଲକା କମ୍ ପକାଉଛେଁ, ଖାଲି ବାବୁ ଖାଉଛେ ବୋଲି, ନାହେଲେ ତ ଆଘ ଲକା ଜତା ବାପା ଟିକେ ମିର୍ଚା ଖାଇସନ୍। ଏବେ କମି ଗଲାନ ବାବୁ ଲାଗି ବୋଲିକିରି, ନାହେଲେ ଯେନ୍ଟା ବି ଜାଣା ବି ରାନ୍ଧିବି କିନି ବାବୁକୁ ସବୁଥିରୁ ଟିକେ ଟିକେ ଦେବି, ସବୁ ଖାଇବା। ଦେଖ ଶାଗ କେନ୍ତି ଖାଇସି ଯେ ପୁରା। ଶାଗ ତ ତାର୍ ଫେଭରାଇଟ୍, ମୋର୍ ଯେନ୍ତା ଶାଗ ଫେଭରାଇଟ୍ କି ତାର୍ ବି ହେନ୍ତା ଶାଗ, ସବୁ ଶାଗ ବି ଖାଉଛେ ମୋର୍ ପୁଅ। ତାହାକେ ହେତୁନୁ ସବୁ ବଇସରା କରୁଛେଁ। ଏଭୁରୁ ଯଦି ବଇସରା ନାଇଁ କରବି ବୋଇଲେ ପଛରେ କିଛି ନାଇଁ ଖାଁ ବଲବା କିନି। ହେତୁନୁ ଘରେ ଆମର୍ ଲାଗି ଯାଁ ବି ରନ୍ଧା ହଉଛେ କିନି ମୁଇଁ ତାହାକେ ବି ସେଟା ବି ହିଁ ଦଉଛେ। ତ ହେଟା ସବୁ ଦେସି, ଯେନ୍ଟା ତାର୍ ଇଚ୍ଛା ପାଇବା ଖାଇବା, ଯଦି ଭାତ ନାଇଁ ଖାଇଲେ ବି ଶାଗ ଯଦି ଖାଇକି ରହିବା ବୋଇଲେ ବି ରହିବା, ତାର୍ ଇଚ୍ଛା, ମୁଇଁ ଜବରଦସ୍ତି ନାଇଁ କରସି। ଆର୍ ମୋର୍ ପୁଅ ଏନ୍ତା ବି ଯେ କିନି ଖୁଆଲେ ନାଇଁ ଖାଁ ବଲସି ହେଲା, ସେ ନିଜର୍ ହାତରେ ସବୁବେଲେ ଖାଇବି ବଲସି, ସେଟା ଖୁସି ଲାଗ୍ସି। ଖୁଆଇଦେଲେ ନାଇଁ ବଲବା ଟୋଟାଲି। ମୁଇଁ ହେଟା ବୁଲେଇକିରି ଚାଲ୍ ବାବୁ ଖୁଆଇଦେବି ବୋଇଲି, ଭାତ ଦହି ନେଇଥିଲି ଯେ ନାଇଁ ଖାଁ ବଇଲା। ବସିକିନି ମା ବୋ ବୋ ବଇଲା। ମୁଇଁ ଜାନଲି ବସିକିରି ସେ ଖାଇବି ବଲଛେ, ମୁଇଁ ହେଟା ତାର୍ ଲାଗି ଭାତ ଅଲଗା ଆଉ ହେଟା ମୁଇଁ ତୁନା ତୁନା ସବୁ ଟିକେ ଟିକେ ଦେଲି, ଯେଟା ବସିକିରି ଭିନ୍ ଖାଉଛି। ମସନାରେ ବାବୁ ପାର୍ ଦେଲି, ଏଟା ମସନାରେ ବଇକିରି ଖାଇଲା, ସେ ମସନା ନାଇଁ ଭିନ୍ ହେଟା ବେଗ୍ ଆନଲା, ପାରଲା, ତାର ଉପରେ ହେଟା ବସିକି ଖାଉଛେ। ଖୁଆଇଦେବି ପୁଅ, ଆଁ? ତାର୍ ଇଚ୍ଛା ଯେନ୍ଟା ପାଇସି ସେଟା ଖାଇସି। ମୁଇଁ ତ ବଇଛେଁ ଏନେ, ଆର୍ କେନେ ବଇବି? ହେ ହାତରେ ନାଇଁ କର। ଦେଖଲୁ କାଁ? ହଁ, ମାଡ଼ ଖାଇବୁ। ତୁଇ ଖା, ମୋର୍ ସାଙ୍ଗେ କଥା ନାଇଁ ହ। ତ ସାଙ୍ଗମାନେ ଦେଖୁନ୍, ଆୟାନ ଶୋଇ ପଡ଼ଲାନ, ତାହାକେ ଖୁଆଇ ଖୁଆଇକି ହେଟା ଶୁଆଇ ଦେଲିନ। ତାପରେ ମୁଇଁ ଯାଉଛେଁ ଏଇଛେନ୍ ଖାଇବି। ଏନ୍ତିରେ ବି ବାଜିଗଲାନ 12:30, 12:40 ହେଇଗଲାନ, ଏନ୍ତା ପାଖାପାଖି ହେଇଗଲାନ। ତ ମୁଇଁ ଯାଉଛେଁ ମୋର୍ ଲାଗି। ତ ଦେଖୁନ୍ ସାଙ୍ଗମାନେ, ବାଢ଼ି ଦେଲିନ ଏଇଟା ଆମର ପଖାଲ। ଦେଖ, ଦହି ଟିକେ ବି ନେଇ ଯାଇଛେଁ, ପଖାଲ ଭାତ, ତତଲା ପଖାଲ ଯେହେତୁ ଦହି ଟିକେ ପକେଇ ଦେଇଛେଁ। ତ ଯାଉଛେଁ ଖାଇବି। ଆଶା କରୁଛେଁ ଆଜି ଭିଡ଼ିଓଟା ସମସ୍ତଙ୍କୁ ଭଲ ଲାଗିଥିବ। ଭଲ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। ତ ମୁଇଁ ଚାଲଲି ଖାଇବାର୍ ଲାଗି।